ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନକୁ ନମସ୍କାର, ଛୋଟମାନକୁ ବହୁତ ସାରା ଭଲ ପାଇବା। ଆଉ ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେଁ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ଶୁକ୍ରବାର ଦିନ, ଏଇଟା ହେଲାନ ଦିନର ଦୁଇପହରର ଟାଇମ୍। ଆମେ ଖିଆ ପିଆ ସବୁ କିଛି କାମ ସରିଗଲାନ, ଆଉ ଏଇଟା ରେଷ୍ଟ କରବାର ଟାଇମ୍ ଏ। ତ ସେଥିରେ ମୁଇଁ ଆପଣମାନକେ ଆଏଜ୍ କିଛି ଶିଖାବି। ତ ଏଇନେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଆଇବ୍ରୋ ଗୁରା କେତେ ବଢ଼ି ଯାଇଛେ। କ୍ୟାମେରାରେ ଜନା ପଡୁଛେ ନି ପଡୁଛେ କହି ନି ପାରେ, ବାକି ବହୁତ ବଢ଼ି ଯାଇଛେ। ଆଉ ତ ଆମର୍ କାଣା ହେସି ନା, ଆଇବ୍ରୋ ଯେତେବେଲେ ବଢ଼ି ଯାଇସି, ଫେସ୍‌ଟା ଏତେ ଖାସ୍ ଦେଖା ନି ଯାଏ, ମାନେ ଭଲ୍‌ସେ ଦେଖା ନି ଯାଏ ଆଇବ୍ରୋ ବଢ଼ିଗଲେ। ଆଉ ଟିକେ ନିଜକେ ବି ଅନକମ୍ଫର୍ଟ ଲାଗ୍‌ସି ନା, ସବୁବେଲେ କରୁଥିସୁଁ ହେଲେ କରି କାଜି ମାନେ ଭଲ୍ ନି ଦିଶେ ଚେହେରାଟା। ଆଉ ଯଦି ଆମେ ଟିକଲି ବି ମାଖସୁଁ କି ନି, ହେଲେ ଆମର୍ ଇନେ ବାଲ୍ ଯଦି ବଢ଼ି ଯାଇଥିବା, ଥ୍ରେଡ୍ ହେଇଯାଇଥିବା ହେଲେ, ମାନେ ସେଟା କାଣା ହେସି କି, ମାନେ ଟିକଲି ଲଗାମା ହେଲେ ଉପଡ଼ି ବି ଯିସି। ତ ଆମେ ବେଶୀକରି ପାର୍ଲରକେ ହିଁ ଭରସା କରସୁଁ, ପାର୍ଲରକେ ହିଁ ଯିସୁଁ ଥ୍ରେଡ଼ିଂ କରବାର୍ ଲାଗି। ବଟ୍ ସବୁବେଲେ ସେଟା ପସିବୁଲ୍ ନି ହୁଏ। କେତେବେଲେ ଗାଁରେ ବି ଥିମା ହେଲେ, ଗାଁରେ ତ ସବୁବେଲେ ସେମାନେ ଯେ ଗାଁରେ ଅଛୁଁ, ସେନେ ଯଦି ପାର୍ଲର ନି ନ ହେଲେ ଅଲଗା ଗାଁକେ ଆସିକେ ପଡୁଛେ। ଆଉ ସେଟା ସବୁବେଲେ ସମ୍ଭବ ନୁହେଁ। କିମ୍ବା ଆମେ ଟାଉନରେ ଥିଲେ କି ଯେନ୍ ଜାଗାରେ ପାର୍ଲର ଅଛେ ସେନେ ଥିଲେ ବି, ପାର୍ଲର ଯିବାର୍‌କେ ସବୁଦିନ ସମ୍ଭବ ବି ନୁହେଁ। ତ ଆମେ ଆଏଜ୍ ମୁଇଁ ବତାବି ଆପଣମାନକେ ଯେ କେନ୍ତା ଘରେ କର୍ମା ଆମେ ଥ୍ରେଡ଼ିଂଟା। ତ ସେଥିର୍ଲାଗି ବେଶୀ କିଛି ନି, ଜଷ୍ଟ ଆପଣକେ ଦରକାର ପାଉଡର। ତାପରେ ଇଟା ମୁଇଁ ନେଇଛେଁ ଦେଖୁନ୍, ଥ୍ରେଡ଼ିଂର ସୂତା, ଯେନ୍ଟାକି ମୋର୍ ପାଖେ ଏଭେଲେବୁଲ୍ ଅଛେ, ମୁଇଁ ପ୍ରାୟ ଟାଇମ୍‌ରେ ଘରେ କରସିଁ। ତ ସେଥିର୍ଲାଗି ମୁଇଁ ଥ୍ରେଡ଼ିଂର ସୂତା ନେଇଛେଁ। ଆପଣମାନେ ଚାହେଁବେ ହେଲେ ମୁନ୍ ସୂତାରେ ବି କରିପାରବେ, ବଟ୍ ମୁନ୍ ସୂତାରେ କାଣା ହେସି କି ସେଟା କଟିଯିସି। ଯେନ୍ ଆମେ କପଡ଼ା ଲତା ଟିପସୁଁ ଯେନ୍ ସୂତା, ସେଥି ହେଲେ କଟିଯିସି, ମାନେ ରିଲ୍ ସୂତାରେ ଯେନ୍ କରସୁଁ ଯେ, ତ ସେଥି କଟିଯିସି ଆମର୍ ସ୍କିନ୍ ଗେରେ। ସେଟା ବହୁତ ସିଲ୍କ ଥିସି ଆଉ ଧାର୍ ଥିସି, ତ ସେଟା କଟିଯିସି। ବେଲେ ହେଥିର୍ ଲାଗି ସେ ସୂତାକେ ନେବେ ହେଲେ ଟିକେ ଧ୍ୟାନ ଦେଇକରି କେୟାରଫୁଲି କରବେ, ନାଇଁ ହେଲେ କଟିଯିବା ଆପଣଙ୍କର ସ୍କିନ୍‌ଟା। ଆଉ ଇଥି ହେତେ କଟେନି, କଟସି ବାକି ହେତ୍କି ନି କଟେ। ଯେହେତୁ ନିଜେ କରୁଛୁଁ ହେଲେ ଧ୍ୟାନ ଦେଇକି ନି କର୍ମା ହେଲେ ତ ଯେନ୍ସି ସୂତାରେ ବି କଟବା। ତ ଏଇଟା ଯଦି ଆପଣମାନେ ଯଦି ଚାହେଁବେ ହେଲେ ଏଇଟା ମାର୍କେଟରେ 30 ନା 50 ଟଙ୍କାରେ ଆପଣମାନକେ ଇଜିଲି ଆଭେଲେବୁଲ୍ ହେଇଯିବା। ତାପରେ ଦରକାର ଆମକେ ଗୁଟେ ପନିଆ ଛୋଟ୍ ବାଲା, ନାଇଁ ହେଲେ ଆପଣଙ୍କର ପାଖେ ଯଦି ସେ ମସ୍କାରାର ବ୍ରଶ୍ ଥିସି କିମ୍ବା କିଛିର ବ୍ରଶ୍ ଅଛେ ହେଲେ ସେଟା ବି ଦରକାର, ସେଟା ନେଇଯିବେ। ଆଉ କଇଁଚି ଗୁଟେ, ଛୋଟ୍ ସାଇଜ୍‌ର କଇଁଚି ଦେଖୁନ୍। ବାସ୍, ଏତ୍କି ଜିନିଷ୍‌ରେ ଆମେ ଥ୍ରେଡ଼ିଂ କର୍ମା। ତ ଏଇନେ ଦେଖୁନ୍, ମୁଇଁ ବିନ୍ଦିଟାକେ ଉଠେଇ ଦଉଛେଁ। ଆଜ୍ ମୁଇଁ ଟିକା ଲଗେଇଥିଲି। ଆଉ ବାଲ୍ ଯଦି ଆପଣଙ୍କର କୁରକୁଟି ଅଛେ କି ନି ବେଲେ ବାଲ୍ ଗେରାକେ ଏନ୍ତା ଟିକେ କରିଦେବେ, ନହେଲେ କିଛି କ୍ଲିପ୍ ଫ୍ଲିପ୍ ଲଗେଇଦେବେ, ଯେନ୍ଥି ଦ୍ୱାରା କି ଆପଣଙ୍କର ବାଲ୍‌ଟା ସାମ୍ନା ଆଡ଼େ ନି ଆଇବା ଯେତେବେଲେ ଆପଣମାନେ ଥ୍ରେଡ଼ିଂ କରବେ। ତ ଦେଖୁନ୍ ମୁଇଁ କେନ୍ତା କରୁଛେଁ ଯେ, ଫାର୍ଷ୍ଟ ପାଉଡରକେ ନେମା। କ୍ୟାମେରାକେ ଦେଖିକିରି କରଲେ ନି ହେବାର୍, ତ ମୁଇଁ ମିରରକେ ଦେଖିକିରି କରୁଛେଁ, ଦେଖୁଥିବେ ଆପଣମାନେ। ପାଉଡର ଟିକେ ଦେଲେ ବେଶୀ ଦର୍ଦ ନି ହୁଏ ଆଉ ଇଜିଲି ରିମୁଭ୍ ହେଇଯିସି, ତ ସେଥିର୍ଲାଗି ପାଉଡର ଦିଆଯିସି। ଏଟା ଦେଖୁନ୍, ଟାଇଟ୍ ହେଇଛେ। ତାପରେ ଇ ଗଣ୍ଠି ଯେନ୍ ଅଛେ କି ନି, ଗଣ୍ଠି ଆପଣମାନକେ ହେନ୍ତା ଦେଖା ନି ଯାଉଛେ, ଗଣ୍ଠି ଯେନ୍ ଅଛେ, ଏଖେନ୍ ଦେଖିପାରୁଛନ୍, ଇ ଗଣ୍ଠିଟାକେ ଇ ହାତରେ ଧରବେ, ଏନ୍ତା। ଇ ହାତରେ ବି ଏନ୍ତା ଧରବେ ସୂତାକେ, ଏଟା ତିନିଟା ଫିଙ୍ଗରରେ ଧରବେ। ଆଉ ଇଆଡ଼େ ଏନ୍ତା ଧରିଥିବେ, ଏଟା ଚାରିଟା ଫିଙ୍ଗରରେ ଧରବେ, ଇଆଡ଼େ ତିନିଟା ଫିଙ୍ଗରରେ। 1, 2, 3, 4, ଫୋର୍ ଥର କରବେ। ଆଉ ତାପରେ ଆପଣ ଏନ୍ତା କରବେ। ଟିକେ ଲମ୍ବା ହେଇଗଲା, ତ ଏଟାକେ ଆଉ ଟିକେ ଛୋଟ କରମା। ତ ଦେଖୁନ୍, ସୂତା ଲମ୍ବା ହେଇଗଲେ କିନି ବିଲକୁଲ ବି ନି ହୁଏ। ତ ଏଠାନେ ଛୋଟ ଟିକେ କରିଛେଁ। ତ ହେନ୍ତା ଚାରି ଥର କରିଦେବେ। ପହେଲା, ସରି, ମୁଇଁ କ୍ୟାମେରାକେ ଟିକେ ଭଲସେ କରିଦଉଛେ, ଯେନ୍ଥି ଦ୍ୱାରା ଆପଣମାନେ ଦେଖିପାରବେ। ଆଉ ଟିକେ ତଲେ ଶୁଏଇ ଦଉଛେ। ଆପଣମାନେ ଆଇବ୍ରୋର ଇ କର୍ଣ୍ଣରକେ ଧରବେ ଆଉ ଇଠାନୁ ଏନ୍ତା ଧରବେ, ଦେଖିଲେ ନା, ଏନ୍ତା ଧରବେ। ଏଇତେ ଏନ୍ତା ଚାରିଟା ଆଙ୍ଗୁଠି ଏନ୍ତା ଥିବା, ଆଉ ଇ ହାତଟା ଏନ୍ତା ହିଁ ଥିବା। ଦେଖୁନ୍, ଏଟା ଏନ୍ତା ଫିଙ୍ଗରଟା ଚାରିଟା ଆଙ୍ଗୁଠି ଏନ୍ତା ଥିବା, ଇଆଡ଼େ ଚାରିଟା ଆଙ୍ଗୁଠିଟା ଏନ୍ତା ଥିବା। ତାପରେ ଏଟାକେ ଇ ସାଇଜରେ ନେବେ, ଆପଣମାନଙ୍କର ଯେତ୍କି ଦରକାର ସାଇଜ୍ କରବାର୍ ଲାଗି ଏନ୍ତା କରିଦେବେ। ଥରେ ଥି ଗୁଟେ କଟ୍ ପଲେଇ ଆଇବା। ଦେଖୁନ୍, ଗୁଟେ ସାଇଜରେ ମୋର୍ ଇଟା ଗାର୍ ପଲେଇ ଆଇଲା, ସେ ଅନୁସାରେ ମୁଇଁ କରବି। ତାପରେ ଫିର୍ ହେନ୍ତା ଇ ସାଇଡ୍କେ ନେବି ଆଉ କରବି। ଦେଖିକିରି ଧ୍ୟାନ ଦେଇକିରି କରବେ, କଟବାର୍ ଚାନ୍ସ। ମତେ ସୂତାଟା ଟିକେ ଲମ୍ବା ଲମ୍ବା ଲାଗୁଛେ ଆଜି। ସୂତା ଏଡ଼କିଟେ ହେଲେ ଠିକ୍ ହେ। ତ ଏଠାନେ ଦେଖୁନ୍, ମୁଇଁ କରୁଛେ। ଦେଖୁନ୍, ସାଇଜରେ ଆସିଗଲା। ଇଆଡ଼େ ବି ଗୁଟେ ଗାର୍ ସାଇଜରେ, ଇଆଡ଼େ ବି ଗୁଟେ ଗାର୍ ସାଇଜରେ ଆସିଗଲା। ତାପରେ ସାଇଜରେ ଆସିଲା ପରେ ଆପଣମାନେ ଆପଣଙ୍କର ଛୋଟ ଛୋଟ ଯାହା ବି ବଚିଛେ, ବଚଲ କୁଚଲକେ ଏନ୍ତା ହିଁ କରିଦେବେ। କରି ସାରିଲା ପରେ ଟିକେ ଟିକେ ଏନ୍ତା ଛାପି ଦଉଥିବେ, କାଏଁଯେ ବେଲେ ଏଟା ଏନ୍ତା ସୁଆଁରି ଦେବେ ହେଲେ ସ୍କିନ୍ଟା ଯେନ୍ ଆମର୍ ଇଏ ହଉଥିସି, ଫୁଲି ଯିସି ଯେନ୍, ହେଟା ଇଏ ହେଇଯିବା। ଚମଡ଼ାଟା ନା ଘିଚି ହଉଥିସି ବାଲ୍ଟା, ତ ସେଥିର୍ ଲାଗି ବୋଲିକିରି। ତାପରେ ଏଖେନ୍ ଉପରଟା ତ ଆମର୍ ହେଇଗଲା। କ୍ୟାମେରାକେ ଭଲସେ। ଉପରଟା ମୋର୍ ହେଇଗଲା ଫିନିଶ୍, ମାନେ ଆଇବ୍ରୋର ସେପ୍ଟା ହେଇଗଲା। ତାପରେ ତଲ୍ଟାକେ ଦେଖବେ, ତଲ୍ଟା ଟିକେ ଡିଫିକଲ୍ଟ ଲାଗ୍ସି। ତ ଆପଣମାନେ ଚାହେବେ ହେଲେ ତଲେ କେନ୍ସି ପେନ୍ସିଲ୍ରେ, ଆଇବ୍ରୋ ପେନ୍ସିଲ୍ରେ ଚିହ୍ନା ବି ଦେଇପାରବେ, ଯେନ୍ ସେପ୍ରେ ଆପଣମାନେ କରବାର୍ ଲାଗି ଚାହୁଁଛନ୍। ଉପରଟା ନି କଟେ, ଉପରଟା ଆରାମସେ ଇଜିଲି ହେଇଯିବା, ବାକି ତଲ୍ଟା ଯେନ୍ ଅଛେ ନା, ସେଟା ବହୁତ ଇଏ ଲାଗ୍ସି। ଆଉ ମୁଇଁ ଥ୍ରେଡ଼ିଂ କିନି ଆଗନୁ ଶିଖିଛେଁ, ମାନେ ମ୍ୟାରେଜ୍ର ଆଗନୁ। ପହେଲା ମୋର୍ ମ୍ୟାରେଜ୍ ନି ହେବାର୍ ଆଗନୁ ମୋର୍ ଦିଦି, ମାମୁର୍ ଝି ଯିଏ ଅଛେ, ସେ ବତେଇଥିଲା, କହିଥିଲା ଯେ ଗାଁ ଗୁଇଁରେ ପଡ଼ଲେ କେନ୍ତା କର୍ମା, ତ ଶିଖିଥାଉଁ କହେଲା, ସେ ନିଜେ ମତେ ବତେଇଥିଲା। ଆଉ ଯେ ହଷ୍ଟେଲ୍ ରହେସି, କଲେଜ୍ ମାନଙ୍କରେ ଦେଖବେ, ସେ ସବୁ ଜିନିଷ୍ ଜାଣିଥିସି। ମୋର୍ ଦିଦି ବି ମେହେନ୍ଦି ଲଗେଇକେ ବହୁତ ବଢ଼ିଆ ସେ ଜାନସି। ତାପରେ ମୋର୍ ପିଉସୀର ଝିଅ ଯେନ୍ ଅଛେ, ମୋର୍ ସେ ଦିଦି ଫିର୍ ବତେଇଥିଲା। ଆଉ ଧୀରେ ଧୀରେ କରବେ, ଜୋର୍ ସେ ନି କରବେ, ନହେଲେ ସ୍କିନ୍ କଟବାର ଚାନ୍ସ ଅଛି। ଆଉ ସାଇଜରେ ଧରବେ ଆଉ କରବେ, ନହେଲେ ଉଡ଼ିଯିବା। ବେଶୀ ବେଶୀ ନି ଧରବେ, ଗୁଟେ ଦୁଇଟା ଲେଖା ଧରବେ ଆଉ କରବେ ତଲଟା। ନହେଲେ ନୂଆ ନୂଆ ଯଦି କରୁଛନ୍ ବେଲେ କଟିଯିବା ଆଉ ଉଡ଼ିଯିବା ଆପଣଙ୍କର ସବୁ। ସରି, ଚମଡ଼ା ଧରେଇ ଗଲାନ। ଦେଖିପାରିଲେ ନା? ଗୋଟେ ରହିଯାଇଛି। ବହୁତ ହଇରାଣ କଲା, ଫାଇନାଲି କଟଲା। ଦେଖନ୍ତୁ, ଲାଲ ବି ହେଇଗଲା ଟିକେ ଏଇ ଜାଗାଟା। ଫାଇନାଲି ଏଟା ହେଲା, ଜଲିଗଲା। ତାପରେ ଆମେ ଇଆଡ଼େ କର୍ମା, ଇଆଡ଼େ ବି ଏନ୍ତା ହିଁ କର୍ମା। ସରି, ଇଆଡ଼େ ସୂତାକେ ନା ଇ ହାତେ ଧର୍ମା ଏଖେ, ଆଉ ଇଆଡ଼େ ଏନ୍ତା କର୍ମା, ଏକ, ଦୁଇ, ତିନି, ଚାରି, ଏନ୍ତା କର୍ମା ଉଲ୍ଟିଆ ହାତେ। ଏଖେନ୍ ଉଲ୍ଟିଆ ହାତେ ହିଁ କର୍ମା। ଉଲ୍ଟିଆ କଲଟା ଟିକେ ଡିଫିକଲ୍ଟ ଲାଗ୍ସି। ମୁଇଁ ନେ ଇ ହାତେ ହିଁ କରିଦଉଛେଁ, ସେ ହାତେ ମତେ ଟିକେ ହଇରାଣ ଲାଗଲା। ଦେଖୁନ୍, ଇଆଡ଼ଟା କିନି କମ୍ପ୍ଲିଟ୍ ଏତ୍କି ଦୂର୍ ହେଇଛେ, ଇଆଡ଼ଟା ବାକି ଅଛେ। ତ କ୍ୟାମେରାରେ ଭଲସେ ଦେଖେଇ ନି ହଉଛେ ନା, ତ ଏନ୍ତା କଲେ ଇଆଡ଼େ ଦିଶବାର୍ ନି ଆପଣମାନକେ। ଆଉ ଏ ସାଇଡ଼୍ରେ ମୁଇଁ ଟିକେ ଧ୍ୟାନ ଦେଇକରି କରୁଛେଁ। ସେଟା କାଣା କି ଫୋକ ଫୋକ ହେଇଯାଉଥିଲା ସେ ହାତେ, ଆଉ ଏ ହାତେ ହେଲେ ଟିକେ ଗୁଟେ ଗୁଟେ ଧରି ଧରିକରି କରି ଲାଗୁଛେ ଟିକେ ଧ୍ୟାନ ଦେଇକରି। ଯଦି ଧ୍ୟାନ ନି ଦେଲେ ଉଡ଼ିଯିବା ସବୁ। ଏଟା ଉଲ୍ଟା କର୍ଲ ହେଇଯାଉଛେ ତ, ହେଥିର୍ ଲାଗି ବୋଲିକିରି। ଆଉ ଟିକେ ଅଛେ। ଆମର୍ ଇଆଡ଼ର ଆଇବ୍ରୋଟା ଟିକେ ନା ସାଇଜ୍ ନିନ, ମାନେ ତଲଟା ଟିକେ ଇଏ ଅଛେ, ଠୁଠି ଅଛେ ତ ବୋଇଲେ ଲମ୍ବେଇକେ ପଡ଼୍ସି ଟିକେ। ଇଆଡ଼ଟା ଭଲ୍ ସାଇଜ୍ ଅଛେ। ତ ଏଖେନ୍ ଆମେ ଇଆଡ଼େ, ଏଖେନ୍ ଇନକେ ପଲେଇ ଆଇବା ଫାଇନାଲି। ତ ଏଇଟା ମୋର୍ ଫାଇନାଲି ହେଲା, ଆଉ ଟିକେ ଖାଲି ବାକି ଅଛି। ତ ମୁଇଁ ଏଟାକେ ଏଖେନ୍ ପନିହାଥି ଧରବି ଆଉ ସାଇଜ୍ କରିକି କାଟିଦେବି। ଏଖାନଟା କଟିଗଲା ଏଇଟା ସାଇଜରେ। ଦେଖୁନ୍, ମୋର୍ ଫାଇନାଲ୍ ହେଇଗଲା ଆଇବ୍ରୋ। ଦେଖଲେ ତ, ଆଉ ତାର୍ ପରେ ମୁଇଁ ଇନେ କାଁ କରବି, ଆପଣଙ୍କର୍ ପାଖେ ଏଲୋଭେରା କ୍ରିମ୍ ଯଦି ଅଛେ ବେଲେ ଦେବେ, ନାଇହେଲେ ଯେନ୍ କ୍ରିମ୍ ଅଛେ ହେଲେ ସେ କ୍ରିମ୍ ନେ। ଦେଖୁନ୍, ମୁଇଁ ଟିକେ କ୍ରିମ୍ ନେଇଯାଇଛେଁ, ଆପଣମାନକେ ଦେଖେଇ ଦଉଛେଁ। ତ ଇନେ ଟିକେ କ୍ରିମ୍କେ ଧରିକିରି ଆପଣମାନେ ଏନ୍ତା ମସାଜ କରିଦେବେ। ଦେଖୁନ୍, ହେଲା କି ନି ପରଫେକ୍ଟ? ଆଉ ଭଲ୍ ଦିସ୍ଲା କି ନି? ଏତ୍କି ଟିକେ କାମ୍ ଲାଗି ଆମେ ହଇରାଣ ହେଇକିରି ପାର୍ଲର ଯିସୁଁ, ଆଉ ପାର୍ଲରରେ ମାନେ 30 ଟଙ୍କା, କେନେ 50 ଟଙ୍କା ବି ନଉଛନ୍ ଗୁଟେ ଗୁଟେ ପାର୍ଲରରେ, ଆଉ କେନ୍ କେନେ 30 ବି ନଉଛନ୍, କେନେ 25 ବି ନଉଛନ୍। ପଇସା ଦେସୁଁ ବାଧେ ନି, ବାକି କାଁ କର୍ମା, ଯେନ୍ ଯିସୁଁ ଆଏସୁଁ କି ନି, ଟାଇମ୍ ନି ଥିବା ହେଲେ ବି ଟାଇମ୍ ବାହାର୍ କରିକିରି ଯ, ଏତ୍କି ଟିକେ କାମ୍ ଲାଗି ଯାଇକେ ପଡ଼୍ସି। ତ ଏଇଟା ମୋର୍ ଦିଦିମାନଙ୍କର୍ ଥ୍ୟାଙ୍କସ୍, ମୋର୍ ଦିଦିମାନକେ ଯେ ସେମାନଙ୍କର୍ନୁ ମୁଇଁ ଶିଖିଲି। ତାର୍ ପରେ ମୁଇଁ ପାର୍ଲର ବି ଶିଖିଥିଲି ଇନେ। ପାର୍ଲର ଆମର୍ ଗୁଟେ ସଂସ୍ଥା ଅଛେ, ମାନେ ସେଟା ଯେନ୍ମାନେ ନିରକ୍ଷର, ମାନେ ଯେନ୍ମାନେ ପାଠ୍ ପୁଠି ପଢ଼ି ନି ଜାନ, ସେମାନେ ଏକ୍ଜାମ୍ ଲେଖିକରି ଇଏ କରସନ୍। ତ ଆମେ ହେନ୍ତା ସେ ଆଡ଼ୁ କରି ଗୁଟେ ଟ୍ରେନିଂଟେ ଥିଲା ଯେ ଆମେ ସେନେ ଶିଖିଥିନୁ। ଆଉ ସେନେ ମୁଇଁ ଜଡ଼ି ଜରଦୋଜି ଷ୍ଟିଚ୍ ବି ସେନେ ଶିଖିଛେଁ, 3 ମାସ୍ର କୋର୍ସ। ଆଉ ପାର୍ଲର ବି ଶିଖିଛେଁ। ପାର୍ଲରଟା ପୁରା ନି ଶିଖି ମୁଇଁ, ପାର୍ଲରଟା ମୁଇଁ ଥ୍ରେଡ଼ିଂ ଆଉ କାଣା ସେ ଆଉ ଦୁଇଟା ଜିନିଷ୍ ଶିଖିଛେଁ, ସେଟା ଭୁଲି ଯାଇଛେଁ କାଣା ଯେ, ସେଟା ମୋର୍ ମନେ ନି ପଡ଼ବାର୍ ଆକ୍ଚୁଆଲି, କାଣାଟା ଦୁଇଟା। ଆଉ ମୋର୍ ଆସିକରି ମୁଇଁ ଘରେ ନା ହଜବେଣ୍ଡର ଉପରେ ଟ୍ରାଏ କରେ। ଆଉ ପାର୍ଲର ତ ଆଘୁନୁ ଶିଖିଥିଲି, ତ ମତେ ବିହା ହେଲା ପରେ ମୁଇଁ କାଣା କରେ, ହଜବେଣ୍ଡ ଶୁଇ ପଡ଼ିଥିବେ ବେଲେ ତାଙ୍କର୍ ଉପରେ ଏସ୍ମାଉଥିଲି, ତ ମତେ ଧୁମ୍ ଗାଲି ମିଲୁଥିଲା। ମାନେ ଏନ୍ତା ଅନୁଭବ ଥିଲା ଯେ କାଁ କହେବେ, ପୁରା ଏତ୍କି ଗାଲି ମିଲୁଥିଲା, ତୁଇ ଆଇବ୍ରୋ କରୁଛୁ ମୋର୍ କହିକିରି, ଆଉ ବହୁତ ଗାଲି ଶୁନୁଥିଲି। ଫିର୍ ବି ମୁଇଁ କରବାର୍କେ ନି ଛାଡୁଥିଲି। ତାପରେ ପାର୍ଲରରେ ଗୁଡ଼େ ବି କରବାର୍କେ ଶିଖିଲି। ତ ମୁଇଁ ଏନ୍ତା ବସିଥିବି ନା ଘରେ, ହେଲେ ଫ୍ରିରେ ଯଦି ମୋର୍ ପାଖେ ସୂତା ସୁତି ଥିବା ହେଲେ ଗୋଡ଼ ଗେରା ବି କରୁଥିସି। ଏଖେନ୍ ଛାଡ଼ିଦେଲିନ, ବିଜି ହେଇଗଲିନ ବୋଲେ ହେଥିର୍ ଲାଗି ସେ ସବୁ କାମ୍ ଏଖେନ୍ ଏତେ ଧ୍ୟାନ ନି ଦେବାର୍। ବାକି ଥ୍ରେଡ଼ିଂଟା କରି ପକାସି ମୁଇଁ। ଆଉ ଇ କ୍ରିମ୍ ଟିକେ ପଛେ ଲଗାବାର୍ ଲାଗି ଯେନ୍ତା ହେଲେ ବି ନି ଭୁଲବେ। ଆଉ ମୁନ୍ ସୂତାରେ ଟିକେ ଆଭଏଡ଼ କରବେ। ଦେଖୁନ୍, ମୋର୍ ହେଲେ ବି ଇନେ ଗୁଟେ ଯେନ୍ ବାଲ୍ ରହିଯାଇଥିଲା କିନି, ହେଟାକେ ଦୁଇଥର ତିନ୍ ଥର କରଲି ବେଲେ ଟିକେ ଇ ଜାଗାଟା ମୋର୍ ଫୁଲି ଯାଇଛେ। ଦେଖୁନ୍, ଭୁର୍ ଭୁର୍ ହେଇଗଲା ଟିକେ, ଜଷ୍ଟ ଗୁଟେ ଦାନା ହେଇଯାଇଛେ ଇନେ। ତ ହେନ୍ତା ହିଁ ହେସି, ମାନେ ଗୁଟେ ଜାଗାକେ ଯଦି ଦୁଇଥର ତିନ୍ ଥର ଯଦି କରୁଥିବେ କିନି ହେଲେ ଇଏ ହେଇଯିସି। ମାନେ ସେ ଟିକେଟେ ଚମଡ଼ାଟା ଯଦି ଘିଚି ହେଇଗଲା ହେଲେ, ତ ଚମଡ଼ାକେ ଜାନିକିରି ଧରବେ, ଆଉ ଚମଡ଼ାକେ ଧରିଦେବେ ହେଲେ ନି ହୁଏ। ତ ଆମେ ଘରେ ଯଦି କର୍ମା କିନି ହେଲେ ଆମେ ଇଗ୍ରା ବି କରିପାର୍ମା। ଆଉ ଇଗ୍ରା ବି ଆମର ପ୍ରାକ୍ଟିସ୍ କରଲା ବେଲେ କି ପହେଲା ସିଧା ଆପଣ ଆଇବ୍ରୋ ମାନକେ ନି କରିଦେବେ ନ ଟ୍ରାଏ। ଆଉ ପହେଲା ଗୁଡ଼େ କରବେ, ଗୋଡ଼ରେ କରବେ, ତାପରେ ପହେଲା ସେପ୍ ଦେଇକିରି କରବେ, ହେନ୍ତା ସିଧା କରି ନି କରିଦେବେ। କେନ୍ସି କଲର୍ ଯେନ୍ତା କି ଆମର ଆଇବ୍ରୋ ଯେନ୍ ଅଛେ, ଆଇବ୍ରୋରେ ଏନ୍ତା ଚିହ୍ନା ଦେବେ, ତାର୍ ପରେ ଯାଇକିରି କରବେ, ନାହେଲେ ବିଗଡ଼ି ପାରେ। ତ ସେଥିର୍ ଲାଗି କେୟାରଫୁଲି କରବେ, ଆଉ ଗୁଟେ ଗୁଟେ ଧରିକିରି କରବେ, ଯେହେତୁ ନୂଆ କରି କରୁଛନ୍। ଆଉ ଏକାଘେ କରିଦେବେ ହେଲେ ନି ହୁଏ। ଇହାତେ ହେବା ହେଲେ ଇହାତେ କରବେ, ଇହାତେ ହେବା ହେଲେ ଇହାତେ, ଆପଣ ଯେନ୍ ଆଡ଼େ କମ୍ଫର୍ଟ ହେବେ ସିଆଡ଼େ ହିଁ କରବେ। ମୁଇଁ ଡରି ଯାଇଥିଲି, କାଏଁଟେ କହିକି ହାବା ଆଏ। ତ ଇଟା ଦେଖୁନ୍, ଏତ୍କି ଟିକେ କାମ୍ ଲାଗି ପାର୍ଲର ଯାଇ ପଡ଼ତେତା, ଆଉ ଘରେ ହିଁ ମୁଇଁ କରି ପକାଲି। ବେଶୀ ନି ମତେ ଲାଗଲା, 5 ମିନିଟ୍ ଲାଗଲା, ହଁ, 5 ମିନିଟ୍ କି 7 ମିନିଟ୍ ଲାଗଲା, ହେନ୍ତା ବେଶୀ ନି ଲାଗି। ଆପଣମାନଙ୍କ ସାଙ୍ଗେ କଥା ଲାଗି ଲାଗିକିରି କଲି କିନି, କ୍ୟାମେରା ସେଟ୍ କରି କରିକିରି, ହେନ୍ତା ଯଦି କରିଦେତେ ହେଲେ 5 ମିନିଟ୍ରେ ମୋର୍ ଖତମ୍ ହେଇଯାଇତେତା। ତ ଦେଖିଲି କେତେ ବଢ଼ିଆ ସେ ହେଇଗଲା। ଆଉ ମୁଇଁ ହେୟାର୍ କଟିଂ ବି ମୋର୍ ଦିଦି ମାନେ ଶିଖେଇ ଦେଇଛନ୍, ସାମ୍ନା hair cut, back hair cut, ମାନେ you cut. ମୁଇଁ ଏଇଟା ଦେଖୁନ୍, ମୋର୍ ସାଇଜ୍ ଯେନ୍ ଅଛି ଚୁଟି, ଦେଖୁନ୍, ମୋର୍ ଚୁଟି ସାଇଜ୍ରେ ଅଛେ। ବହୁତ ଦିନ ହେଲା, 1 ବର୍ଷ ହେଲା ମୁଇଁ ସାଇଜ୍ ନିହା କରେ। ଏଇଟା ମୁଇଁ ନିଜେ କରିଥିଲି, ନିଜେ ହେୟାର୍ କଟ୍ କରିଥିଲି, ଆଉ ଏଖେନ୍ ସାଇଜ୍ ନିହା କରେ, ତ ହେଲେ ବି ସାଇଜ୍ରେ ଅଛେ, ଦେଖିପାରୁଛନ୍। ପୁଛ୍ ନି ଲମ୍ବି ମୋର୍, ଏଇଟା ମୁଇଁ ନିଜେ ହିଁ କାଟିଥିଲି ଚୁଟି। ତ ଏତ୍କି ତ ଶିଖିଛୁଁ ଯେ ନିଜର୍ଟା ନିଜେ କରିପାରମୁ, ମାନେ ଅସୁବିଧା ହେଲେ ଯେନେ କି ଯେଇ ବି ନି ପାରମୁ, ତ ସେନେ ନିଜେ କରିପାରମୁ। ଭାବିଥିନୁ କେନ୍ ଯଦି ଗାଁରେ ଯଦି ପଡ଼ମୁ, ଯେନେ କି ପାର୍ଲର ଫାର୍ଲର ନେଇନ ହେଲେ ସେନେ ଅଟୋମେଟିକ୍ ନିଜେ ହିଁ କରିକେ ପଡ଼ବା, ଆଉ ନାଇଁ କେନେ କର୍ମା? ତ ସେଥିର୍ ଲାଗି ବୋଲିକିରି ମୋ ଦିଦିମାନେ ଏଗୁରା ସବୁ ଶିଖେଇ ଦେଇଥିଲେ। ସାମ୍ନାର ହେୟାର୍ କଟ୍, ଷ୍ଟେପ୍ କଟ୍, ମାନେ ଇଏର ସେ ସବୁ କିଛି ଶିଖେଇ ଦେଇଛନ୍ ସେମାନେ। ତ ଥ୍ୟାଙ୍କସ୍। ଆଉ ଖାଲି ମେହେନ୍ଦି ଲଗେଇକିନା ମୁଇଁ ହେତେ ଭଲ୍ସେ ନି ଜାନେ। ଆଉ କାମଚଲା ଭୁଏର୍ ମୋର୍ ମାନେ ଇଏଟା ମୁଇଁ କାଣା କି ଥ୍ରେଡ଼ିଂ ଜାନିଯିସି, ହେୟାର୍ କଟିଂ ଜାନିଯିସି। ଥ୍ରେଡ଼ିଂ ତ ମୋର୍ ହେଇଯାଇଛେ, ଆଉ ହେୟାର୍ କଟିଂ ଜାନିଯିସି। ମୁଇଁ ଅଲଗା ଲୋକର୍ କରି ନି ପାରେ ଥ୍ରେଡ଼ିଂ, ବଟ୍ ମୋର୍ ନିଜର୍ ଥ୍ରେଡ଼ିଂ ମୁଇଁ ଆରାମସେ କରି ପକାସି। ଆଉ ହେୟାର୍ କଟିଂ ବି ମୁଇଁ କରି ପକାସି ମୋର୍ ନିଜର୍। କେନ୍ ଥର ପାର୍ଲର ଯିସି ହେଲେ କରସି, ଆଉ ଯେନ୍ ଥର ପାର୍ଲର ନେଇ ଯାଏ ହେଲେ ଥରେ ଥରେ, ମାନେ ପାର୍ଲର ଗଲେ କାଣା କରସନ୍ କି ଲମ୍ବା ଚୁଟି ଥିସି ହେଲେ ସେମାନେ ଆଉ ଟିକେ କାଟକେ କହିଲେ ଛୋଟ୍ କରିଦେସନ୍। ବୋଇଲେ ମତେ ଯଦି ମାନେ ଲେନ୍ଥ ରଖବାର୍ ଥିବା ଆଉ ଛୋଟ୍ କରି କାଟବାର୍ ଥିବା ହେଲେ ମୁଇଁ ନିଜେ କାଟି ପକାସି। ଆଉ ଯଦି ବେଶୀ କେନ୍ ଥର ମନ୍ ଲାଗ୍ବା କି ଟାଇମ୍ ନି ହେବା ହେଲେ ମୁଇଁ ପାର୍ଲର ପଲେଇ ଯିସି। ହେନ୍ତା ନୁହେଁ ଯେ ମୁଇଁ ଖାଲି ପାର୍ଲର ନି ଯାଏ ବୋଲିକିରି ବି ନି କହେ, ପାର୍ଲର ବି ଯିସି ଆଉ ଘରେ ବି କରସି। ଟାଇମ୍ ମିଲଲେ ଘରେ କରି ପକାସି ଆଉ ଇଏ ହେଲେ ପାର୍ଲର ଯିସି। ତ ଦେଖିଲେ କେତେ ବଢ଼ିଆ ସେ ହେଇଗଲା। ଆପଣମାନେ କରୁତ୍, ଆଉ ଯଦି ଆପଣମାନକେ ମୋର୍ ଆଇବ୍ରୋ କରବାର୍ ଇଏଟା ଯଦି ଭଲ୍ ଲାଗଲା ହେଲେ ଲାଇକ୍ ଗୁଟେ କରବେ ଆଉ କମେଣ୍ଟ କରିକିରି ବତାବେ ଆପଣମାନେ ଘରେ ଟ୍ରାଏ କରଲେ କି, ଆଉ କରଲେ ହେଲେ ଆପଣମାନଙ୍କର ଅନୁଭୂତି କେନ୍ତା ହେଲା, ମାନେ କଟଲା କି କେନେ ଛିଡ଼ିଗଲା କି କେନେ କାଣା ହେଲା, ଯାହା ବି ଅନୁଭୂତି ଅଛେ ସବୁ କିଛି ବତାବେ। ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ କିମ୍ବା ମୋର୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ ନିହା କରନ୍ ହେଲେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦାବି ଦେବେ, ଯେନ୍ଥି ଦ୍ୱାରା କି ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ବି ଆପଣମାନଙ୍କର ପାଖକେ ପହଞ୍ଚି ଯିବା। ଆଉ ଆପଣମାନେ ଯଦି ଆଉ କିଛି ବାଲା ଭିଡ଼ିଓ କିଛି ଜାନବା ଲାଗି ଚାହୁଁଛନ୍ ତ ମତେ କମେଣ୍ଟରେ ଯଦି ଲେଖିକିରି ପଠାବେ ଯେ ଆପଣମାନେ ଯଦି କେନ୍ ଟାଇପ୍ର ଭିଡ଼ିଓ ଦେଖବା ଲାଗି ଚାହୁଁଛନ୍, ତ ମୁଇଁ ନିଶ୍ଚିତ ଭାବରେ କରବା ଲାଗି ଚେଷ୍ଟା କରବି। ତ ଆଜିର ଭିଡ଼ିଓରେ ମୁଇଁ ଇନେ ହିଁ ରଖବି ଆଉ ଦେଖା ହେମା ଗୁଟେ ନୂଆ ଫ୍ରେଶ୍ ଏପିସୋଡ଼ରେ। ରହୁଛେଁ, ବାଏ ବାଏ।